ନମସ୍କାର ଦର୍ଶକ ବନ୍ଧୁ, ମୁଇଁ ନେଇକରି ଆସଲି ଆର୍ ଗୁଟେ ନୂଆ ବ୍ଲଗ। ଆସୁନ୍ ଦେଖମା ଘୁରିଆପଦର ଗାଁର ଜବରଦସ୍ତ ଶିବ ମନ୍ଦିରଟେ। ଦେଖୁନ୍, ଇଟା ଦେଖୁନ୍ ଗେଟ୍ ଆଡର ସିନ୍, ସାମନାର ମନ୍ଦିର ଦେଖୁନ୍, ଏନ୍ତା ଆସୁଛେ, ଦେଖୁନ୍ ମସ୍ତ ଦିଶୁଛେ ସାଇଡରୁ। ବହୁତ ବଢିଆ ଅଛି। ଇଆଡେ ପିପଲ ଗଛଟେ ଅଛି, ଇଟା ବଡଟା, ବଡ ଭାରିଟା। ଆର୍ ଦେଖୁନ୍ ମନ୍ଦିର ସାଇଡ ନେ ଅଛି ଇଟା। ଆର୍ ଇଟା ଦେଖ ଭିତରେ ଇଟା ମେନ୍ ଶିବ ମନ୍ଦିର। ଦେଖୁନ୍ କେନ୍ତା ଦିଶୁଛେ, ବହୁତ ସୁନ୍ଦର ଦିଶୁଛେ। ଚାଲୁନ୍ ଭିତର ଆଡର ସିନ୍ ଟିକେ ଦେଖାମୁ ଆପଣ ମାନକେ, ମନ୍ଦିରର ଭିତରର ସିନ୍ ଟିକେ ନିକି ଟିକେ ଦେଖାମି। ଚାଲୁନ୍ ଭିତର ଆଡକେ ନେଇକରି ଯାଉଛେ ଆପଣ ମାନକେ, ଚାଲୁନ୍ ବନି ରହୁନ୍ ଭିଡିଓରେ। ଦେଖୁନ୍ ଇଟା ସିଢିରେ ଯିମା। ଦେଖୁନ୍ ଭିତର ଆଡକେ ଯିମା ଟିକେ। ଦେଖୁନ୍ ପୂଜାରୀ ଆଜ୍ଞା ଅଛେ, ଇଟା ଦେଖୁନ୍ ନନ୍ଦୀ ମହାରାଜ। ଚାଲୁନ୍ ଭିତର ଆଡର ସିନ୍ ଟିକେ ଦେଖୁନ୍। ଦେଖୁନ୍ ଇଟା ମହାଦେବ ବାବା ପ୍ରଭୁର ଲିଙ୍ଗ। ଦେଖୁନ୍ ଉପର ଆଡେ ଟିକେ ଏନ୍ତା ଏନ୍ତା ଅଛେ, ଦେଖୁନ୍ ବହୁତ ସୁନ୍ଦର ଅଛେ। ଦେଖୁନ୍, ଦେଖୁନ୍ ମହାଦେବ ବାବାର ଲିଙ୍ଗ ବହୁତ ସୁନ୍ଦର ଅଛେ। ଦେଖୁନ୍ ଇଟା ଶିବ ପାର୍ବତୀର ମୂର୍ତ୍ତିଟେ ବି ଅଛେ, ବହୁତ ସୁନ୍ଦର ବିଉଟିଫୁଲ ଦିଶୁଛେ। ଚାଲୁନ୍ ଦେଖୁନ୍। ଏ ଦେଖୁନ୍ ବୃନ୍ଦାବତୀ ଗଛଟେ ଅଛେ ସାମନେ, ବହୁତ ସୁନ୍ଦର ଦିଶୁଛେ ଇଟା ବି। ଆର୍ ଇଟା ହଉଛେ ସେ ଚଣ୍ଡୀ ମନ୍ଦିର ଇଟା। ଚଣ୍ଡୀ ମନ୍ଦିର ବି ଦେଖଉଛେ, ଚାଲୁନ୍ ଭିତର ଆଡର ସିନ୍ ଚଣ୍ଡୀ ମନ୍ଦିର। ପୂଜାରୀ ଆଜ୍ଞା କବାଟ ଖୁଲି ଦେଲେଛନ୍, ଦେଖଉଛେ। ଦେଖୁନ୍ ଚଣ୍ଡୀ ମନ୍ଦିର ଇଟା, ମା ଚଣ୍ଡୀ ଦେବୀ, ବହୁତ ସୁନ୍ଦର ଅଛେ। ଆସୁନ୍ ପଚରାମା ଇ ମନ୍ଦିରର ବାରେ ପୂଜାରୀ ଆଜ୍ଞାକେ ଡିଟେଲ୍ସ କିଛି କିଛି ମନ୍ଦିରର ବାରେ। ହଁ, ଇ ମନ୍ଦିରଟା କେବେ ଠାନୁ ପୂଜା ହଉଛେ ଆରୁ କେନ୍ତା କରି ସ୍ଥାପନା ହେଲା, ଟିକେ କହ, ତା ଷ୍ଟୋରି ଟିକେ। ଆଜ୍ଞା, ସ୍ଥାପନା ବାବଦରେ ତ ମୁଇଁ ଆଉ ନାଇଁ, ଗାଁ ମାନଙ୍କର ସାମୂହିକରେ ଗୋଟେ ମନ୍ଦିରଟେ ତିଆର ହେଇଛେ। ହଁ। ଯେନ୍ଟା କି ଘୋରିଆପଦର ଗାଁରେ ପଡିଛି, ସିଦ୍ଧିତ ସେମାନେ। ତାଙ୍କର 1900ରେ ଆରମ୍ଭ କରିଥିଲେ କହି ନାଇଁ ପାରେ, କିନ୍ତୁ 2017ରେ ତାଙ୍କର ମନ୍ଦିର ପ୍ରତିଷ୍ଠା ଆରମ୍ଭ ହେଲା। ଆଗରୁ ସ୍ଥାପନୀ ହିସାବେ ଏନ୍ତା ଥିଲା ନା? ଥିଲା, ଆଗରୁ ଥିଲା। ମନ୍ଦିର ନାଇଁ ବନିଥି। ନାଇଁ ବନିଥି, ବନବାରେ ଟାଇମ ନେଲା ସେ। ହଁ, ହଁ। 2017ରେ ପ୍ରତିଷ୍ଠା କଲେ। ସେ ଦିନରୁ ପୂଜା ଆରମ୍ଭ ହଉଛେ, ନିତ୍ୟ ପୂଜା ହଉଛେ, ଷୋଡ଼ଶ ଉପଚାରରେ ପ୍ରତିଦିନ ପୂଜା ଆରମ୍ଭ ଚାଲିଛେ ଏଟା। ଆଉ ସାମୂହିକ ଭାବରେ ଗାଁ ବାଲେ ମନ୍ଦିର ଭୋଗରାଗଟା ସେମାନେ ବହନ କରୁଛନ୍। ଆଉ ଏନୁ ତାକେ ଯଦି ସରକାର କିଛି ଦେବା ବୋଇଲେ ତାର ଅନୁଷ୍ଠାନ ଉଦ୍ଧାର କରି ଉନ୍ନତି କରିପାରମୁ ବୋଲି ଗୋଟେ ଆଶା ବି ଅଛି। ଇ ମନ୍ଦିରର ଫଣ୍ଡଟା ଗାଁ ବାଲେ କର କି ସରକାରୀଟା? ନାଇଁ, ଗାଁ ବାଲେ କରେ। ଗାଁ ବାଲେ କଲେକ୍ସନ କରି କରି କରିଛନ୍। କରିଛନ୍। ତେଣୁ ଗଭର୍ଣ୍ଣମେଣ୍ଟର କୌଣସି ଅନୁଦାନ ନାଇଁ। ନାଇଁ ନ। ଠିକ୍ ଅଛେ, ଧନ୍ୟବାଦ ଆଜ୍ଞା।